କେଁ କରୁଛୁ ବାବୁ? କାଣା କରୁଛୁ ରେ? ହାଇ କରିଦେ, ହାଇ କରିଦେ, ହାଇ କରିଦେ ନା ବେଟା। ହେ ଦେଖ, ଛୁନୁ ବାବୁ କେନ୍ତା ଖେଲୁଛେ। ଆମର୍ ଛୁନୁ ବାବୁ ଶୁଇଛନ୍, ଟିକେ ଟିକେ ଉଠି ଯାଉଛନ୍, କୁଁ କୁଁ କରୁଛନ୍ ଆରୁ ଶୁଇଛନ୍। ବଡ଼ ବାପା, ଇଟା ମୋର୍ ବାପା, ଆଉ ଇଟା ମୋର୍ ବଡ଼ ବାପା। ଟିକେ ଦେଖେଇ ଦଉଁ ହେଲେ। ଦେଖି ପକା ଆମର୍ ବଡ଼ ବାପାକେ କେନ୍ତା ଶୁଇଛନ୍ ଦେଖ। ନାଇଁ ବେଟା, ନାଇଁ, ନାଇଁ ଭାଇ, ଦେଖ, ଦେଖ ଆମର୍ ବଡ଼ ବାପାକେ। ଢାପି ଦଉଁ, ମଛର୍ ଚାପବା। ଢାପି ଦଉଁ ବେଟା, ଛାଡ଼ ତ। ମଛର୍ ଚାପବା। ଆଦି, ମାମାମ୍ କରବୁ, ଆଦି, ଧର। ଖା। ମାମାମ୍ କର। ମାମାମ୍ ଖେଇଦେ ବେଟା। ଫାଡ଼ି ଦେମି। ଫାଡ଼ି ଦେମି ଦେ। ଫାଡ଼ି ଦେମି ଦେ। ଫାଡ଼ି ଦେସି। ଧର। ଧର। ଏଥି କାଣା ଅଛେ? ଆରେ ଦେଖ, ABCD, ABCD ନି ସେଇଟା। କାଣା ଯେ? ଚକା ଚକା ଏନ୍ତା କୁରକୁରି ଦେଖ। ଚକା ଚକା ଅଛି। କାଣା ଫିଟବା କେଁ ବେଟା? ସେ ବି ଦେଖୁଛେ, ଦେଖ କେନ୍ତା। କେନ୍ତା ଦେଖୁଛେ। ଖା, ମାମ, ତି ମାମ କର। ଦଉଛେ ଗାଇସ୍ ମାନେ, ଖେଇ ଦିଅ ମାମା। ମୋବାଇଲ। ଖା, ତି ଖା, ମାମ କର। ଗୋଟେ ଖେଇ ଦେସି। ଏ ମା ଗୋ, କ୍ୟା ହେଲା? କ୍ୟା ହେଲା, କାନ୍ଦୁଛ?